ନମସ୍କାର, ମୋର୍ କୁକିଂ ଚ୍ୟାନେଲ୍ ଆମ ରନ୍ଧାଘରକେ ମୁଇଁ ଆପଣମାନକେ ବହୁତ ବହୁତ ୱେଲକମ୍ କରୁଛେଁ। ଆଜି ମୁଇଁ ଆପଣମାନଙ୍କର ଲାଗି ନେଇକେ ଆସିଛେଁ ଖଟା ଆମ୍ ଆଚାର ରେସିପି। ବହୁତ ହି ବଢ଼ିଆ ହେବା। କିଛି ଟିପ୍ସ ଟ୍ରିକ୍ସ ଯଦି ଆପଣମାନେ ଫଲୋ କରବେ ବେଲେ ଆପଣମାନଙ୍କର ଆଚାର ବି ବହୁତ ହି ବଢ଼ିଆ ହେବା। ଆରମ୍ଭ କରବାର ଆଗରୁ ମୁଇଁ କହି ଦଉଛେଁ, ମୋର୍ କୁକିଂ ଚ୍ୟାନେଲ୍ ଆମ ରନ୍ଧାଘରେ ଯଦି ଆପଣମାନେ ନୂଆ ଆସୁଛନ୍, ତାହେଲେ ପ୍ଲିଜ୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିକି ଯିବେ, ପାଖରେ ଥିବା ବେଲ୍ ଆଇକନ୍କେ ବି ପ୍ରେସ୍ କରିଦେବେ। ଆଉ ଯଦି ମୋର୍ ରେସିପି ସବୁ ଭଲ୍ ଲାଗୁଥିଲେ ଲାଇକ୍ କରିଦେବେ। ତ ଚଲୁନ୍ ଆମେ ଆଜିର ଆମ୍ ଆଚାର ଆରମ୍ଭ କର୍ମା। ତ ଦେଖିପାରୁଥିବେ, ଆମ୍ ଆଚାର କରବାର୍ ଲାଗି ମୁଇଁ ଇନେ ବଡ଼ ବଡ଼ ସାଇଜ୍ର ଚାର୍ରୁ ପାଞ୍ଚ ପିସ୍ ଆମ୍ ନେଇଯାଇଛେଁ। ଆଉ ଆମ୍କେ ମୁଇଁ ଫାର୍ଷ୍ଟ ଭଲ୍ କରି ଧୁଇ ଦେଇଛେଁ। ଆଉ ଧୁଇ ସାରିଲା ପରେ ଆମେ କଟନ୍ କପଡ଼ା ସାହାଯ୍ୟରେ ଆମେ ଭଲ୍ କରି ପୁଛିଦେମା, ଯେନ୍ତା କି ଗୁଟେ ଡ୍ରପ୍ ବି ପାଏନ୍ ନାଇଁ ରହବାର୍ କଥା। ଆଉ ଯଦି ଆମ୍ରେ ପାଏନ୍ ରହିଗଲେ ଆଚାର ଖରାପ ହେଇଯିବା। ତ ଦେଖିପାରୁଥିବେ, ମୁଇଁ ଆମ୍କେ ଭଲ୍ କରି ଧୁଇ କରି ପୁଛି ଦେଇଛେଁ। ପୁଛି ସାରିଲା ପରେ ମୁଇଁ ତାର୍ ଡେଠିକେ ଭଲ୍ କରି କାଟି ଦେଇଛେଁ। ଆଉ କାଟି ସାରିଲା ପରେ ମୁଇଁ ଏନ୍ତା ଛୋଟ୍ ଛୋଟ୍ ପିସ୍ କରି ଦେଇଛେଁ। ଆପଣମାନେ ଆପଣଙ୍କର ହିସାବରେ ଛୋଟ୍ ବଡ଼ ପିସ୍ କରିପାରବେ। ମୁଇଁ ଟିକେ ଛୋଟ୍ ଛୋଟ୍ ପିସ୍ କରିଛେଁ, ଆପଣମାନେ ଚାହିଁଲେ ଟିକେ ବଡ଼ ବଡ଼ ପିସ୍ କରିପାରବେ। ଆଉ ଗୁଟେ ଆମ୍କେ ମୁଇଁ ଏନ୍ତା କାଟିକି ଆପଣମାନକେ ଦେଖେଇ ଦଉଛେଁ। ଇ ସାଇଜ୍ରେ ଆପଣମାନେ କାଟି ପାରବେ ସବୁ ଆମ୍କେ। ତ ଏନ୍ତା ଆମେ ସବୁ ଆମ୍କେ ଭଲ୍ କରି କାଟିଦେମା ଏନ୍ତା ପିସ୍ କରିକି। ଦେଖିପାରୁଥିବେ, ଇନେ ମୁଇଁ ସବୁ ଆମ୍କେ କାଟି ଦେଇଛେଁ ଏନ୍ତା ଛୋଟ୍ ଛୋଟ୍ ପିସ୍ କରିକି। ତ କାଟି ସାରିଲା ପରେ ଆମେ ଆଉ ଥରେ କଟନ୍ କପଡ଼ାରେ ଭଲ୍ କରି ସବୁ ଆମ୍ ପିସେସ୍ ଆମେ ଭଲ୍ କରି ପୁଛିଦେମା। ତ ଦେଖିପାରୁଥିବେ, ପୁଛି ସାରିଲା ପରେ ମୁଇଁ ଏନ୍ତା ଦୁଇଟା କଣ୍ଟେନର୍ରେ ଭାଗ କରି ଦେଇଛେଁ। ଗୁଟେ ଗୁଟେ କଣ୍ଟେନର୍ରେ ମୁଇଁ ଇନେ 2 ଟେବୁଲ୍ ସ୍ପୁନ୍ ନୁନ୍ ଦେଇ ଦଉଛେଁ। ନୁନ୍ ଦେଇ ସାରିଲା ପରେ ମୁଇଁ ଏବେ ହଲ୍ଦି ପାଉଡ଼ର ୟୁଜ୍ କରୁଛେଁ। 1 ଟେବୁଲ୍ ସ୍ପୁନ୍ ମୁଇଁ ହଲ୍ଦି ପାଉଡ଼ର ୟୁଜ୍ କରୁଛେଁ। ଦୁଇ କଣ୍ଟେନର୍ରେ ଗୁଟେ ଗୁଟେ ସ୍ପୁନ୍ ମୁଇଁ ହଲ୍ଦି ପାଉଡ଼ର ଦେଇ ଦେଇଛେଁ। ଆଉ ଆମେ ଭଲ୍ କରି ଏବେ ଆମେ ତଲ୍ ଉପର୍ କରିକି ଭଲ୍ କରି ଏନ୍ତା ମିକ୍ସ କରିଦେମା, ଯେନ୍ତା କି ସବୁ ଆମ୍ ପିସେସ୍ରେ ହଲ୍ଦି ଆଉ ନୁନ୍ ଲାଗିଯିବା। ତ ଦେଖିପାରୁଥିବେ, ଦୁଇ କଣ୍ଟେନର୍ରେ ମୁଇଁ ସବୁ ଭଲ୍ କରି ମିକ୍ସ କରି ଦେଇଛେଁ ଆମ୍ ପିସେସ୍କେ ନୁନ୍ ଆଉ ହଲ୍ଦିରେ। ତ ଏବେ ଆମେ 2ରୁ 3 ଘଣ୍ଟା ଆମେ କଭର୍ କରିକି ରଖିଦେମା। ତ ଦେଖିପାରୁଥିବେ, 2ରୁ 3 ଘଣ୍ଟା ହେଇଯାଇଛେ। ମୁଇଁ କଭର୍ ଖୋଲିକି ଆପଣମାନକେ ଦେଖେଇ ଦଉଛେଁ। ଏନ୍ତା କରବାର୍ ଦ୍ୱାରା କାଣା ହେସି କି ମୁଇଁ ଆପଣମାନକେ କହି ଦଉଛେଁ, ଏନ୍ତା କାଁଜେ ମୁଇଁ କରଲି। ଦେଖିପାରୁଥିବେ, ଇନେ କଣ୍ଟେନର୍ରେ ଏନ୍ତା 2ରୁ 3 ଘଣ୍ଟା ମୁଇଁ ଏନ୍ତା ଛାଡ଼ିକି ରଖିଦେଇଥିଲି, ଆଉ ତାର୍ ଆମ୍ବରୁ ଆମେ ନୁନ୍ ଦେଇଥିଲୁ, ତ ପାନି ରିଲିଜ୍ ହେଇଛେ। ତ ଆମେ ଇ ପାନିକେ ବିଲକୁଲ ୟୁଜ୍ ନାଇଁ କର୍ମା। ତ ଦେଖିପାରୁଥିବେ, ତ ଚାଲୁନ୍ ଆମେ ଏବେ ସବୁ ଆମ୍ ପିସେସ୍କେ ଆମେ ଗୁଟେ ଅଲଗା ଜାଗାରେ ଆମେ ଟ୍ରାନ୍ସଫର୍ କରିଦେମା। ତ ଦେଖିପାରୁଥିବେ, ମୁଇଁ ଏନ୍ତା ସ୍ପୁନ୍ ସାହାଯ୍ୟରେ, ସଫା ସ୍ପୁନ୍ ସାହାଯ୍ୟରେ ଆମେ ଏନ୍ତା ଅଲଗା ପ୍ଲେଟ୍ ସାହାଯ୍ୟରେ ଏନ୍ତା ଟ୍ରାନ୍ସଫର୍ କରିଦେମା। ଆଉ ଟିକେ ପତଲା ପତଲା କରିକି ଛାଡ଼ି ଛାଡ଼ିକି ଆମେ ଖରାରେ ଆମେ 6ରୁ 7 ଘଣ୍ଟା ଆମେ ଭଲ୍ କରି ଟିକେ ଉଲ୍ଟା ଉଲ୍ଟି କରିକି ଆମେ ଶୁଖେଇଦେମା। ତ ବହୁତ ହି ଇମ୍ପୋର୍ଟାଣ୍ଟ, ଆପଣମାନେ ବି ମନେ ରଖିବେ, ସଫା ଚାମୁଚ ୟୁଜ୍ କରିବେ ଆଉ ଭଲ୍ କରି ଆପଣମାନେ ଖରାରେ ଟିକେ ଉଲ୍ଟା ପୁଲ୍ଟା କରିକି ଶୁଖେଇଦେବେ, ଯେନ୍ତା କି ପୁରା ଭଲ୍ କରି ଶୁଖିଯିବା, ବିଲକୁଲ ପାଏନ୍ ବି ନାଇଁ ରହବାର୍ କଥା, ନହେଲେ ଆମ୍ ଆଚାର ଖରାପ ହେଇଯିବା। ତ ସବୁ ଆମ୍କେ ଏନ୍ତା ବଡ଼ ଜାଗାରେ ଆମେ ରଖିକରି ଭଲ୍ କରି ଆମେ ଖରାରେ 6ରୁ 7 ଘଣ୍ଟା ଆମେ ଶୁଖେଇଦେମା। ତ ଚାଲୁନ୍, ଆମ୍ ଶୁଖବାର ଭିତରେ ଆମେ ଆମ୍ ଆଚାର ଲାଗି ମସଲା ପ୍ରିପେୟାର କର୍ମା। ତ ଦେଖିପାରୁଥିବେ, ଇନେ ମୁଇଁ ଗ୍ୟାସ୍ ଉପରେ ଗୁଟେ କଢ଼େଇ ରଖିଦେଇଛେଁ, ଆଉ କଢ଼େଇ ବିଲକୁଲ ଗରମ ନାଇଁ ନା, ମୁଇଁ ଗ୍ୟାସ୍ ଅନ୍ ନାଇଁ କରି। ଆପଣମାନେ ବି ମନେ ରଖିବେ, ଗ୍ୟାସ୍ ଅନ୍ ନାଇଁ କରିବେ। ତ ଦେଖିପାରୁଥିବେ, ଆମେ କଢ଼େଇରେ ଆଗେ ଗୁଟା ମସଲା ସବୁ ଦେଇଦେମା। ତ ଦେଖିପାରୁଥିବେ, ଇନେ ମୁଇଁ ପାନମଧୁରୀ ନେଇଯାଇଛେଁ 3ରୁ 4 ଚାମଚ, ମାନେ ହାଫ୍ କପ୍ ହେବା ଇଟା। ତାରପରେ ମୁଇଁ ୟୁଜ୍ କରୁଛେଁ କଲା ସୋରିଷ। ତ ଦେଖିପାରୁଥିବେ, ସୋରିଷ ଇନେ ନେଇଯାଇଛେଁ ମୁଇଁ, 3 ଚାମଚ ନେଇଯାଇଛେଁ। ତାପରେ ମୁଇଁ ଇନେ ଆଡ଼୍ କରୁଛେଁ ହଳଦିଆ ସୋରିଷ। ହଳଦିଆ ସୋରିଷ ମୁଇଁ ଇନେ ୟୁଜ୍ କରୁଛେଁ 2 ଚାମଚ, 2 ବଡ଼ ଚାମଚ। କଲା ସୋରିଷ ଆଉ ହଳଦିଆ ସୋରିଷର କ୍ୱାଣ୍ଟିଟି ମୁଇଁ ସେମ୍ ରଖିଛେଁ। ଏବେ ଆମେ ଆଡ଼୍ କରିଦେମା ଇନେ ମେଥି ଦାନା। 1 ବଡ଼ ଚାମଚ ମୁଇଁ ମେଥି ଦାନା ୟୁଜ୍ କରୁଛେଁ ଇନେ। ତାପରେ ମୁଇଁ ଇନେ ନେଇଯାଇଛେଁ ଜିରା, 1 ଟେବୁଲ୍ ସ୍ପୁନ୍ ୟୁଜ୍ କରୁଛେଁ। ଆଉ ଇନେ ମୁଇଁ କାଲଞ୍ଜି ବା କଲା ଜିରା ନେଇଯାଇଛେଁ ହାଫ୍ ଟି ସ୍ପୁନ୍। ଆଉ ଇନେ ମୁଇଁ ହାଫ୍ ଟି ସ୍ପୁନ୍ ୟୁଜ୍ କରୁଛେଁ, ବାକି ମୁଇଁ ପରେ ୟୁଜ୍ କରବି, ଆଗେ ଭିଡ଼ିଓରେ ଆପଣମାନେ ଦେଖିଦେବେ। ତାପରେ ଇନେ ମୁଇଁ ଆଡ଼୍ କରୁଛେଁ ଶୁଖା ଲଙ୍କା। ଆଉ ଇନେ ରାଗ ଆପଣଙ୍କର ପସନ୍ଦ ହିସାବରେ କମ୍ ବେଶୀ କରିପାରବେ। ଯଦି ରାଗ ବେଶୀ ପସନ୍ଦ, ତାହେଲେ ଆଉ ଟିକେ ବଢ଼େଇ ପାରବେ। ତ ଚାଲୁନ୍, ଏବେ ଆମେ ସବୁ ଗୁଟା ମସଲାକେ ମିକ୍ସ କରିକି ଗ୍ୟାସ୍କେ ଅନ୍ କରିଦେମା। ତ ଦେଖିପାରୁଥିବେ, ମୁଇଁ ଗ୍ୟାସ୍ର ଫ୍ଲେମ୍କେ ଅନ୍ କରିଦେଇଛେଁ ଆଉ ଲୋ ଫ୍ଲେମ୍ରେ ରଖିଦେଇଛେଁ, ଲୋ ଟୁ ମିଡ଼ିୟମ୍ ଫ୍ଲେମ୍ରେ। ଆଉ ବିଲକୁଲ ବି ହାଇ ନାଇଁ କରବେ, ନହେଲେ ମସଲା ପୋଡ଼ିଯିବା। ତ ଦେଖିପାରୁଥିବେ, ଏନ୍ତା ମୁଇଁ କଣ୍ଟିନ୍ୟୁଅସଲି ମସଲା ସବୁ ଭଲ୍ କରି ଚଲଉଛେଁ। ଆଉ ଯଦି ଏନ୍ତା କଣ୍ଟିନ୍ୟୁଅସଲି ନାଇଁ ଘାଟିବେ ବେଲେ ଲାଗିଯିବା, ପୋଡ଼ିଯିବା, ଭଲ୍ ନାଇଁ ଲାଗେ ଟେଷ୍ଟ। ତ ଚାଲୁନ୍ ଆମେ ଏନ୍ତା 1 ମିନିଟ୍ ପାଖାପାଖି ଆମେ ମସଲା ସବୁ ଭାଜିଦେମା। ତାର୍ନୁ ବିଲକୁଲ ବେଶୀ ସମୟ ନାଇଁ ଭାଜିବେ। ମସଲା ଭଲ୍ କରି ଭାଜି ହେଲା ବୋଲି ଆପଣମାନେ କେନ୍ତା ଜାନବେ? ମସଲାରୁ ଟିକେ ହାଲକା ପୁରା ବଢ଼ିଆ ବାସ୍ନା ଆଉଥିବା, ତ ଆପଣମାନେ ଜାନିପାରବେ ଯେ ମସଲା ଟିକେ ଭାଜି ହେଇଯାଇଛେ। ତ ଦେଖିପାରୁଥିବେ, 1 ମିନିଟ୍ ପାଖାପାଖି ହେଇଯାଇଛେ ଆଉ ମୁଇଁ ବେଶୀ ନାଇଁ ଭାଜି। ତ ଚଲୁନ୍, ଏବେ ମୁଇଁ ସାଙ୍ଗେ ସାଙ୍ଗେ ଗ୍ୟାସ୍ର ଫ୍ଲେମ୍କେ ଅଫ୍ କରିଦଉଛେ ଆଉ ମୁଇଁ ପୁରାପୁରି ଆମେ କମ୍ପ୍ଲିଟଲି ଥଣ୍ଡା ହେବାର୍ ଲାଗି ଛାଡ଼ିଦେମା। ତ ଚଲୁନ୍, ମୁଇଁ ସାଇଡ଼୍ କରିଦଉଛେ ଆଉ ପୁରା ଥଣ୍ଡା ହେବାର୍ ଲାଗି ମୁଇଁ ଛାଡ଼ି ଦଉଛେ। ଥଣ୍ଡା ହେଇସାରିଲା ପରେ ଆମେ ଗୁଟେ ବ୍ଲେଣ୍ଡର ଜାର୍ରେ ଭର୍ତ୍ତି କରିକି ଆମେ ବ୍ଲେଣ୍ଡ କର୍ମା। ତ ଦେଖିପାରୁଥିବେ, ମୁଇଁ ବ୍ଲେଣ୍ଡର ଜାର୍ରେ ଭର୍ତ୍ତି କରିଦେଇଥିଲି। ଥଣ୍ଡା ହେଇକି ପୁରା ଫାଇନ୍ ପାଉଡ଼ର ନାଇଁ କରବେ, ଟିକେ ଏନ୍ତା ଦରଦରା କରିକି ବାଟବେ, ନହେଲେ ଆଚାର ଟେଷ୍ଟ ଭଲ୍ ନାଇଁ ଲାଗେ। ତ ଦେଖିପାରୁଥିବେ, ଏନ୍ତା ଟିକେ ଟିକେ ଦାନା ଯେନ୍ତା ଅଛେ ମସଲାଟା। ଆଉ ଆପଣମାନେ ବି ବହୁତ ଇମ୍ପୋର୍ଟାଣ୍ଟ ଏ, ବେଶୀ ହିଁ ପୁରା ପାଉଡ଼ର ନାଇଁ କରବେ, ନହେଲେ ଆଚାରର ଟେଷ୍ଟ ବି ଭଲ୍ ନାଇଁ ଲାଗେ। ତ ଚାଲୁନ୍, ମସଲାକେ ମୁଇଁ ସାଇଡ଼୍ କରିଦଉଛେ। ଏବେ ଆମେ ଯିମା ନେକ୍ସଟ ପ୍ରୋସେସ୍କେ। ତ ଦେଖିପାରୁଥିବେ, ଇନେ ଗୁଟେ ମୁଇଁ ବଡ଼ ବାଉଲ୍ ନେଇଯାଇଛେ, ଆଉ ବାଉଲ୍ରେ ମୁଇଁ ଆଉ କିଛି ମସଲା ମୁଇଁ ଆଡ଼୍ କରୁଛେ। ଆଜୱାଇନ୍ ନେଇଯାଇଛେ ଇନେ 1 ଟି ସ୍ପୁନ୍। ତାପରେ ମୁଇଁ ୟୁଜ୍ କରୁଛେ ହିଙ୍ଗ। ହିଙ୍ଗ ୟୁଜ୍ କରବା ଦ୍ୱାରା ଆଚାର ଟେଷ୍ଟ ବହୁତ ହି ବଢ଼ିଆ ଲାଗ୍ସି। ଆପଣମାନଙ୍କର ପାଖେ ଯଦି ଆଭେଲେବଲ୍ ଅଛେ ବୋଲେ ୟୁଜ୍ କରିପାରବେ। ଆଉ ଏଇଟା ମୁଇଁ ହାଫ୍ ଟି ସ୍ପୁନ୍ ୟୁଜ୍ କରୁଛେ ହିଙ୍ଗ। ତାପରେ ଇନେ କାଲଞ୍ଜି କଲା ଜିରା ମୁଇଁ ଆଡ଼୍ କରୁଛେ 2 ଟେବୁଲ୍ ସ୍ପୁନ୍। ତାପରେ ଇନେ ମୁଇଁ ୟୁଜ୍ କରୁଛେ ବ୍ଲାକ୍ ସଲ୍ଟ, ଆଉ ଇନେ ହାଫ୍ ଟି ସ୍ପୁନ୍ ନଉଛେ ବ୍ଲାକ୍ ସଲ୍ଟ। ଆପଣମାନେ ବି ଆଚାର କଲା ବେଲେ ବ୍ଲାକ୍ ସଲ୍ଟ ୟୁଜ୍ କରବେ, ବହୁତ ହି ବଢ଼ିଆ ଟେଷ୍ଟ ଲାଗ୍ବା। ତାପରେ ଇନେ ମୁଇଁ ହଳଦୀ ପାଉଡ଼ର 2 ଟେବୁଲ୍ ସ୍ପୁନ୍ ୟୁଜ୍ କରୁଛେ। ତାପରେ ମୁଇଁ ଏଠି ରେଡ୍ ଚିଲି ପାଉଡ଼ର ୟୁଜ୍ କରୁଛେ, 2ରୁ 3 ଚାମଚ ମୁଇଁ ରେଡ୍ ଚିଲି ପାଉଡ଼ର ଆଡ଼୍ କରୁଛେ। ତାପରେ ସ୍ୱାଦ ଅନୁସାରେ ଆମେ ନୁନ୍ ଟିକେ ଆଡ଼୍ କରିଦେମା। ତ ମନେ ରଖିବେ, କାଟିକି ଶୁଖାଲା ବେଲେ ବି ଆମେ ନୁନ୍ ୟୁଜ୍ କରୁଥିଲେ, ତ ଆପଣମାନେ ମନେ ରଖିବେ, ସେ ହିସାବରେ ଆପଣମାନେ ନୁନ୍ଟା ୟୁଜ୍ କରବେ। ତ ଚାଲୁନ୍, ଏବେ ଆମେ ସବୁ ଡ୍ରାଏ ମସଲା ଭଲ୍ କରି ଆମେ ମିକ୍ସ କରିଦେମା। ତ ଚାଲୁନ୍, ଏବେ ଆମେ ଫାଇନାଲ୍ ପ୍ରୋସେସ୍କେ ଯିମା। ଇନେ ଏନ୍ତା ଗୁଟେ ମୁଇଁ ବଡ଼ ବାଉଲ୍ ନେଇଯାଇଛେ, ଆଉ ବାଉଲ୍ରେ ମୁଇଁ ଯେନ୍ ମିକ୍ସ କରିକି ରଖିଥିଲି ସେ ଡ୍ରାଏ ମସଲା, ତାକେ ଆମେ ଆଡ଼୍ କରିଦେମା। ତାପରେ ଆମେ ଯେନ୍ ଗ୍ରାଇଣ୍ଡ କରିକି ରଖିଥିଲେ, ସେ ମସଲା ବି ଆମେ ଆଡ଼୍ କରିଦେମା ସବୁ। ଆଉ ସବୁ ମସଲା ସବୁ ଆମେ ଭଲ୍ କରି ମିକ୍ସ କରିଦେମା। ତ ଦେଖୁନ୍, ଇନେ ସବୁ ମସଲାକେ ମୁଇଁ ମିକ୍ସ କରିଦେଇଛେ ଆଉ ଟିକେ ଡିଭାଇଡ଼ କରିଦେଇଛେ ମୁଇଁ। ଆଉ ଟିକେ ମୁଇଁ ବେଶୀ ବେଶୀ ମସଲା କରିଥିଲି, ତ ମୁଇଁ ଗୁଟେ ବଡ଼ ବାଉଲ୍ରେ ଯେନ୍ଟା ରଖିଛେଁ ସେଟା ମୁଇଁ ୟୁଜ୍ କରିବି, ଆଉ ଗୁଟେ ବାଉଲ୍ରଟା ମୁଇଁ ରଖିଦେବି। ଭଲ୍ କରି ଗୁଟେ ସଫା ଏୟାରଟାଇଟ୍ କଣ୍ଟେନର୍ରେ ଆପଣମାନେ ଷ୍ଟୋର୍ କରିକି ରଖିପାରବେ। ଆଉ ଯେବେ ବି ଆପଣମାନେ ଆଚାର ବନାବେ, ଏ ମସଲା ୟୁଜ୍ କରିପାରବେ। ତାକେ ମୁଇଁ ସାଇଡ଼୍ କରିଦଉଛେ ଏ ମସଲାକେ। ତ ଦେଖିପାରୁଥିବେ, ଇ ମସଲା ମୁଇଁ ୟୁଜ୍ କରିବି ବଡ଼ ବାଉଲ୍ରେ ଯେନ୍ଟା ଅଛେ। ଗ୍ୟାସ୍ ଅନ୍ କରିକି ମୁଇଁ ଏନ୍ତା କଢ଼େଇ ଗରମ ହେଇଯାଇଥିଲା, ତ ଗ୍ୟାସ୍ର ଫ୍ଲେମ୍କେ ମୁଇଁ ରଖିଦେଇଛେଁ ଲୋ ଫ୍ଲେମ୍ରେ। ଏବେ ଆମେ ସୋରିଷ ତେଲ୍ ଦେମା। ତ ଦେଖିପାରୁଥିବେ, ଇନେ ଟୋଟାଲ୍ ମୁଇଁ 2 କପ୍ ଇନେ ସୋରିଷ ତେଲ୍ ୟୁଜ୍ କରୁଛେଁ। ତ ଆମେ ସୋରିଷ ତେଲ୍ ୟୁଜ୍ କରୁଛୁଁ, ତ ସୋରିଷ ତେଲ୍କେ ଆମେ ଭଲ୍ କରି ଟିକେ ଗରମ ହେବାର୍ ଲାଗି ଛାଡ଼ମା, କାଏଁଯେ କି ତାର୍ ଷ୍ଟ୍ରଙ୍ଗ ସ୍ମେଲ୍ ଆଏସି। ତ ଭଲ୍ କରି ପୁରା ଗରମ କର୍ମା। ଗରମ ହେଲା ବୋଲି ଆପଣମାନେ କେନ୍ତା ଜାନବେ? ସୋରିଷ ତେଲ୍ରୁ ପୁରା ଟିକେ ଧୂଆଁ ବାହାରବା, ତ ଆପଣମାନେ ଜାନବେ ସୋରିଷ ତେଲ୍ ଭଲ୍ କରି ଗରମ ହେଇଯାଇଛେ। ତ ଲୋ ଟୁ ମିଡ଼ିୟମ୍ ଫ୍ଲେମ୍ରେ ମୁଇଁ ସୋରିଷ ତେଲ୍କେ ଭଲ୍ କରି ଗରମ କରିଦେଇଥିଲି ପୁରା, ଆଉ ଭଲ୍ କରି ଗରମ ହେଇଯାଇଛେ। ତ ଚାଲୁନ୍, ମୁଇଁ ଏବେ ଗ୍ୟାସ୍ର ଫ୍ଲେମ୍କେ ଅଫ୍ କରିଦଉଛେଁ, ଆଉ ଆମେ ସୋରିଷ ତେଲ୍କେ ପୁରା ଭଲ୍ କରି ପୁରା ଥଣ୍ଡା ହେବାର୍ ଲାଗି ଛାଡ଼ମା। ତ ଦେଖୁନ୍, ତେଲ୍ ଭଲ୍ କରି ଥଣ୍ଡା ହେଇଯାଇଛେ। ତ ଚାଲୁନ୍, ଏବେ ଆମେ ଯିମା ଫାଇନାଲ୍ ପ୍ରୋସେସ୍କେ। ତ ଦେଖିପାରୁଥିବେ, ଇନେ ବଡ଼ ବାଉଲ୍ରେ ମୁଇଁ ମସଲା ସବୁ ଟ୍ରାନ୍ସଫର୍ କରିଦେଇଛେଁ। ତ ଚାଲୁନ୍, ଆଉ ଥରେ ମୁଇଁ ମସଲାକେ ଭଲ୍ କରି ମିକ୍ସ କରିଦଉଛେଁ। ତ ଯେନ୍ ତେଲ୍କେ ଆମେ ଗରମ କରିକି ଥଣ୍ଡା କରିକି ରଖିଥିଲୁ, ଆମେ ସେ ତେଲ୍ ଆମେ ଇନେ ଆଡ଼୍ କରିଦେମା। ତ ଦେଖିପାରୁଥିବେ, ମସଲାରେ ମୁଇଁ ତେଲ୍କେ ଭଲ୍ କରି ଆଡ଼୍ କରିକି ଭଲ୍ କରି ମିକ୍ସ କରିଦେଇଛେଁ। ତ ଚାଲୁନ୍, ଏବେ ଆମେ ଯେନ୍ କାଟିକି ଶୁଖେଇକି ରଖିଥିଲୁ 6ରୁ 7 ଘଣ୍ଟା ଆମ୍ ପିସ୍କେ ଆମେ ଇନେ ଆଡ଼୍ କରିଦେମା। ତ ଦେଖିପାରୁଥିବେ, ଖରାରେ ଶୁଖଲା ପରେ ଟିକେ କମି ଯାଇଛେ ଆମ୍, ଆଉ ପୁରା ଭଲ୍ କରି ଶୁଖି ଯାଇଛେ। ଦେଖିପାରୁଥିବେ, ବିଲକୁଲ ହିଁ ପାଏନ୍ର ଡ୍ରପ୍ ନାଇନ। ଆଉ ଯଦି ଖରା ନାଇଁ ହେବାର୍, ତାହେଲେ ଆପଣମାନେ ଫେନ୍ ତଲେ ବି ଶୁଖେଇ ପାରବେ। ତ ତେଲ୍ ଆଉ ମସଲାର ମିକ୍ସରେ ଚାଲୁନ୍, ଏବେ ଆମେ ଆମ୍ ପିସ୍ ସବୁକେ ଆଡ଼୍ କରିଦେମା। ସବୁ ଆମ୍କେ ଆମେ ଦେଇକି ଭଲ୍ କରି ମିକ୍ସ କରିଦେମା। ତ ଦେଖିପାରୁଥିବେ, ଆମ୍କେ ମୁଇଁ ଭଲ୍ କରି ମିକ୍ସ କରିଦେଇଛେଁ ମସଲା ଆଉ ତେଲ୍ରେ। ଆଉ ଏନ୍ତା ସଫା ପୁରା କଣ୍ଟେନର୍ ଗୁଟେ ମୁଇଁ ୟୁଜ୍ କରୁଛେଁ। ଆଉ ଆପଣମାନେ ବି ପୁରା ସଫା କଣ୍ଟେନର୍ ୟୁଜ୍ କରବେ। ଭଲ୍ କରି ଧୁଇ କରି, ପୁଛି କରି ତାକେ ଖରାରେ ଭଲ୍ କରି ଶୁଖାବେ କଣ୍ଟେନର୍କେ ଫାଷ୍ଟ, ତାରପରେ ଯାଇକି ଆପଣମାନେ ୟୁଜ୍ କରବେ। ଆଉ ପୁରା ଭଲ୍ କରି କ୍ଲିନ୍ କରବେ, ନହେଲେ ଆମ୍ ଆଚାର ଖରାପ ହେଇଯିବା। ତ ଏନ୍ତା କ୍ଲିନ୍ ଜାର୍ ନେବେ, ତାହେଲେ ଆଚାର ଆପଣଙ୍କର ବି ପୁରା 2ରୁ 3 ବର୍ଷ ପାଖାପାଖି ପଲିଯିବା। ତ ତ ଚଲୁନ୍, ଆମେ ମିକ୍ସ ଯେନ୍ କରିଥିଲୁ, ସେ ଆମକେ ଆମେ କଣ୍ଟେନରରେ ଭର୍ତ୍ତି କରିଦେମା। ତ ଚଲୁନ୍, ମୁଇଁ ରହୁଛେଁ, ଫିର୍ ଏନ୍ତା ନୂଆ ରେସିପି ନେଇକି ଆପଣମାନଙ୍କର ସାଙ୍ଗେ ଭେଟ୍ ପଡ଼ବି। ଯଦି ମୋର୍ ରେସିପି ସବୁ ପସନ୍ଦ ହଉଥିଲେ ଲାଇକ୍ କରିଦେବେ। ମୋର୍ ଚ୍ୟାନେଲ୍ ଆମ ରନ୍ଧା ଘରେ ଯଦି ନୂଆ ଆସୁଛନ୍, ତାହେଲେ ପ୍ଲିଜ୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିକି ଛାଡ଼ବେ। Bye bye, take care, thanks for watching.